ମା ସମଲେଇ। ଆଜି ହଉଛେ ନବରାତ୍ରିର 9 ନମ୍ବର ଦିନ, ଯେନ୍ଟା କି ଆମେ କନ୍ୟା ପୂଜନ କରସୁଁ। ତ ଏଇଟା କରବେ ଇହାଦେ ବାପା, ଭାଇ ଆଉ ମା, ଯେତେ ଆମ ଘରେ ଯେତେ ନବରାତ୍ରି କରୁଛନ୍। ଏବେ ଛୁଆମାନକେ ଏଇଟା ଡାକି ଦେଇଛେ ଭାଇ। ଆଉ ଏଇଟା ଦେଖ, କଲସ୍ ପାରିଲାନ, ଏବେ ଆସବେ। ଅଧା ଛୁଆ ଆସଲେନ, ତିନିଟା ବାକି ଛୁଆ ଆସଲେନ। ଦେଖ, ତିନିଟା ଛୁଆ ଆସିଗଲେନ ଏଇଟା। ଆଧା ଛୁଆ ଆସୁଛନ୍, ଭାଇ ଡାକି ଦେଇଛେ ଏବେ। ଦେଖ, ଅଧା ଛୁଆ ଆସିଲେନ ଆଉ ବାକି ଛୁଆ ମାନକେ ବି ଡାକା ଯାଇଛେ। ଆଉ ଏଟା ମୋର୍ ପିଲା ବସିଛେ ଅଲଗେ। ଏଟାକେ ମୋର୍ ପିଲାକେ ମୋର୍ ବାପା ବନାବେ ହନୁମାନ। ପହେଲା ତ କିନି ଛୁଆମାନକେ ଗୁଟେ ଗୁଟେ କରିକିନି ମୋର୍ ବାପା ଏଟା ଗୋଡ଼ ଧୋଉଛନ୍। ଆଉ ମୋର୍ ଦୁଇଟା ଭାଇ ଆଉ ମୋର୍ ଭାଇବ, ମୋର୍ ମା କରିବି ନବରାତ୍ରି କରିଥିଲେ। ଯେତେ ନବରାତ୍ରି କଲା ଲୋକମାନେ ପହେଲା କିନି ନଅଟା କନ୍ୟାକେ ଡାକା ହେଇଛେ। ତଥାପି ଅଧିକା ଛୁଆ ଆସିଯାଇଛନ୍। ଆଉ ଏଇଟା ଦେଖୁନ୍, ମୋର୍ ମା ବାପା, ମୋର୍ ମା ଏଟା ଆମର୍ ପିଲାକେ କିନି ହନୁମାନ ବନେଇଛନ୍। ନିହାତି ନଅଟା ଦେବୀରୁ ଗୁଟେ ହନୁମାନ ମହାପୁରୁ ବି ଥିସନ୍। ତ ଏଇଟାକେ ମୋର୍ ପିଲାକେ ହନୁମାନ ବନେଇଛନ୍। ଦେଖ, ମୁକୁଲା କେନ୍ତା ଗାଲ୍ ହାତେ ଦାବଲା ଆର୍ କେନ୍ତା ଗୋଡ଼ ହାତ ଧୁଉଛେ ଦେଖ। କେତେ ସୁନ୍ଦର ବସିଛେ ଦେଖ ପୁରା। ଆଉ ସେ ଭକୁଆ ହେଇଛେ, ଏତେ ଛୁଆ କାହିଁ ଆସିଛନ୍ ଆମ ଘରକେ ବୋଲି କରି ବି। ତାପରେ ଏଇଟା କିନି ତାହାକୁ ଡାକିକରି ଅଲତା ଲଗେଇକରି ତାକୁ ଏଇଟା ଚୁନ୍ଦରି ଗୁଟେ ଗୁଟେ ଦିଆହଉଛେ। ତାପରେ ଏଇଟା ଦେଖ, ସେ ମୋର୍ କାକି ଘର୍ ଗୁଟେ ବି ଆସିଛନ୍, ସେମାନେ ବି ଏଇଟା କନ୍ୟା ମାନକେ ଏଇଟା କିନି ବନ୍ଦାପନା କରୁଛନ୍। ଆଉ ଅଧା ଛୁଆମାନେ କିନି ବେଲେ କିନି ଆସବାର୍ ଲାଗି ନାରାଜ ହେଇଥିଲେ, ତାହାକୁ କିନି ତାକର୍ ମା ମାନେ ବି ଧରିକରି ଆସନ୍, ଯେହେତୁ ଆମ ଘର୍ ପାଖର୍ ଛୁଆମାନେ ନ ଏଟା। ଆଉ ଗୁଟେ ମୋର୍ କାକି ଛୁଆ ଯେନ୍ଟା କି ସେ ପୁରା କିନି ନାଇଁ ନାଇଁ ବୋଲଛେ ଆର୍ କେନ୍ତା କରୁଛେ ଦେଖ ତାର୍ ମମିକେ। ଆଉ ମୋର୍ ଭାଇ ବାପା କିନି ତାକେ କେନ୍ତା ସୁନ୍ଦର କରି ଧ୍ୟାନ କରି ଦେଖୁଛେ। ଦେଖ, ନାଇଁ ବୋଲଛେ ଉନ୍ନି ଉଡ଼ବାର୍ ଲାଗି। ସବୁ ଛୁଆକେ ଏନ୍ତା କିନି ଉନ୍ନି ଗୁଟେ ଗୁଟେ ଦିଆହେଲା। ତାପରେ ଏବେ କିନି ଖାନା ଦିଆହେବା। ତାପରେ ଦେଖ, ଏଟା ସବୁ ଏଟା କିନି କଦଲୀ ପତର୍ ଏକା ଖାନା ଦିଆହଉଛେ। ଦେଖ, କରାହେଇଥିଲା କଦଲୀ, ଖିଚଡ଼ି ଭାତ୍ କରାହେଇଥିଲା। ତାପରେ କିନି ମିଠା ତିନି ପ୍ରକାର କି ଦୁଇ ପ୍ରକାର କରାହେଇଥିଲା। ତାପରେ କଦଲୀ ହେନ୍ତା କରି ଯେତେ ବି ପ୍ରସାଦ ସବୁ କରାହେଇଥିଲା। ଆଉ ଏଟା ଦେଖୁନ୍, ସବୁ କନ୍ୟାକେ ଚୁନ୍ଦରି ଲଗେଇ କରି ଆଉ ଏଟା ତାପରେ ଖାଇବାର୍ ଲାଗି ଦିଆହେଲା, ଅଲତା ଲଗେଇ ହେଲା। ତାପରେ କିନି ଲାଷ୍ଟକେ ଗଲା ବେଲେ କିନି ସବୁ ଛୁଆକେ କିନି ମୁଡ଼ିଆଟେ ମାରି କରି, ହେଲେ ଯେନ୍ ମାନେ ନବରାତ୍ରି କରୁଛନ୍, ହେଲେ ମୋର୍ ମା, ବାପା ମାନେ ସବୁ ଏଇଟା କିନି ତାକୁ କିନି ଟିକଲି ଚେକନା ହେନ୍ତା ଦେଇକରି ତାହାକୁ କିନି ମୁଡ଼ିଆ ମାରିକରି ଏଇଟା ବଟଉଛନ୍। ଦେଖ, ସବୁ ଛୁଆମାନକେ ଇଟା ସେ ଛୁଆମାନେ କେତେ ଗହକି ବି ଯାଉଛନ୍। ଆଉ ଇଟା ମୋର୍ ଭାଇ ଗୁଟେ ବି ଆସିଛନ୍, କେତେ ସୁନ୍ଦର ଖାନା ଖାଉଛନ୍ ଦେଖ। କନ୍ଦା ନି କି ବୁବା ନି, ସେ ଭାଇ କିନି ଖାଲି କିନି ବଡ଼୍ ବଡ଼୍ ଚପଲ୍ ମାନେ ପିନ୍ଧବାର୍ ଲାଗି ତାକର୍ ବହୁତ୍ ସଖ୍ ପରେ, ମୋର୍ ମାଉସୀ କହୁଥିଲେ। ଆଉ ଇଟା ଦେଖ, ସବୁ ଛୁଆ କେତେ ସୁନ୍ଦର କରୁଛନ୍। ଅଧା ଛୁଆ କିନି କାନ୍ଦି କାନ୍ଦି ଗଲେ, ଦୁଇଟା ଛୁଆ କାନ୍ଦି କାନ୍ଦି ଗଲେ, ବେଲେ ଇଟା କାଣା କରୁଛନ୍ ବୋଲିକରି। ଆଉ ଦେଖ, ଏଟା ଏବେ କିନି ଇଟା ସବୁ ଛୁଆ ଖେଇ ସାରଲେ, ମା ମାନେ ଖାଇବେ, ଯେନ୍ଟା କି ସେମାନେ ନବରାତ୍ରି କରିଥିଲେ। ସବୁ ଛୁଆ କନ୍ୟା ପୂଜନ କରି କରି ତାକର୍ ବାପା ଜାଣା ଜାଣା ତାକର୍ ନିଜା ଇଚ୍ଛାରେ ଘିନିଛନ୍ ସବୁ କନ୍ୟା ମାନେ।